ଦର୍ଶକ ବନ୍ଧୁ, ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ହକ୍ ତରଫରୁ ଆପଣକେ ଅନେକ ଅନେକ ଧନ୍ୟବାଦ ଆଉ ଶୁଭେଚ୍ଛା। ଯେହେତୁ ଆମେ ଆଜି ଆଉ ଗୋଟେ କଳାକାର ବନ୍ଧୁକେ ଭେଟ ପାଇଛୁଁ, ତ ସେ କଳାକାରଟା କେନ୍ ଗାଁ, ତାଙ୍କର ନାଁ କାଣା, ଆଉ ସେ ଆଜ୍ଞା କଳାକାର ଦିଗକେ କେନ୍ତା କରି ଆସିଥିଲେ, କେବେଠାରୁ ଆସିଥିଲେ, ସେ କଥା କିଛି ଆମେ ଜାଣମା। ପୂଜିବାକୁ ଆସିଥିଲି ଦେବୀ ମନ୍ଦିର, ମତେ ଦେଖି ହାରୁଥିଲା ସେ ପାମର। ତେବେ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ପ୍ରସାଦ ସାହୁ, ମୁଇଁ ବୁର୍ଜାବାହାଲ ରହେ। ଆଜ୍ଞା। ଆଉ ମୋର୍ ବ୍ଲକ ହଉଛେ ମେନପୁର, ଜିଲ୍ଲା ଗରିଆବନ୍ଦ। ଆଜ୍ଞା। ଧନ୍ୟବାଦ ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ ବୁର୍ଜାବାହାଲ, ଛତିଶଗଡ଼ର। ଆପଣଙ୍କର ମାନେ ଇ ଆମର ଆଜି ଝିତ୍ରୀ ଢୋଡ଼ା ନାଟକେ କେନ୍ତା ଆପଣ ମାନେ ଯୋଗାଯୋଗରେ ଆସଲେ, ସେ କଥା କିଛି କହନ୍ ଆଜ୍ଞା। ଯୋଗାଯୋଗ ବୋଇଲେ ଆଜ୍ଞା, ବୋଇଲେ ମୋର୍ ଭାଇ ଗୋଟେ ଏଇଟା ବଜେଇ ଆସିଥିଲା ମୋଟୁ ବଲବାଟା। ଆଜ୍ଞା। ସେ କହେଲା ଯେ ମତେ ଏ ଝିତ୍ରୀ ଢୋଡ଼ା ନାଟନେ ହିରୋଇନ୍ ନେଇଗା ବୋଲି କରି। ଆଜ୍ଞା, ଆଜ୍ଞା। ତାର୍ ପରେ ମୁଇଁ ଠିକ୍ ଅଛେ ହେନ୍ତା ହେଲେ, ଯଦି କହୁଛ ବୋଇଲେ ଯିବି ବୋଲିକରି କହେଲି। ଆଜ୍ଞା। ତାର୍ ପରେ ମତେ କଲ୍ କରି କରି ଇଟା କହେଲେ ଆସବା ବୋଲି କରି। ଆଜ୍ଞା। ତ ଦେଖନ୍ ଆଜ୍ଞା, ମାନେ ଛତିଶଗଡ଼ରୁ ତ ଆପଣ ଆସଲେ, ତ ଛତିଶଗଡ଼ରେ ତ ହିନ୍ଦୀ ପାଠ ହେସି ଆଜ୍ଞା। ହଁ। ତ ଆମର ଓଡ଼ିଆ ନାଟ କରବାର୍ ଲାଗି ଆପଣକେ କେନ୍ତା ଆପଣ ଆଗ୍ରହ କଲେ ଆଜ୍ଞା? ଆଗ୍ରହ ତ ବୋଇଲେ ଆଜ୍ଞା, ମୁଇଁ ଫାଷ୍ଟ କରି ଡ୍ୟାନ୍ସ କରି କରି ବୁଲୁଥିଲି। ଆଜ୍ଞା। ତାର୍ ପରେ ପରେ ଗୋଟେ ଏନ୍ତା ସୁଯୋଗ ମିଲଲା, ଆମର୍ ଗାଁନେ ବି ନାଟ ଥିଲା। ଆଜ୍ଞା। ନାଟ ଥିଲା, ତାର୍ ପରେ ମୁଇଁ ଗୋଟେ ଛୋଟିଆ ରୋଲ୍ ଗୋଟେ କଲି। ଆଜ୍ଞା। ତାର୍ ପରେ ପରେ ଛୋଟିଆ ରୋଲ୍ କରତେ କରତେ ଏନ୍ତା ଗୋଟେ 2 ବର୍ଷ କଲି, ତାର୍ ପରେ ସୁଯୋଗ ମିଲଲା ମତେ ପାର୍ଟି ଗୋଟେନେ। ଆଜ୍ଞା, କେନ୍ ପାର୍ଟି ଆଜ୍ଞା, କେନ୍ ଗାଁ ପାର୍ଟି? ଏଟା ହଉଛେ ଆଜ୍ଞା ବେହେରାଗୁଡ଼ା। ବେହେରାଗୁଡ଼ା। ହଁ। ମାନେ ଆମ ଧର୍ମଗଡ଼ ବ୍ଲକ ବେହେରାଗୁଡ଼ା। ହଁ ଆଜ୍ଞା। କେନ୍ ଅଭିନୟ କରିଥିଲେ ଆଜ୍ଞା ସେନେ? ନାୟିକା। ନାୟିକା। ହଁ। ସେ ପୁରାଣ କିଏ ଲେଖିଥିଲେ ଆଜ୍ଞା? ଏଟା ବାରିକ ବୋଲି ଗୋଟେ ଆଜ୍ଞା ଥିଲେ। ଆଜ୍ଞା, ଆଜ୍ଞା। ତ ସେନେ ନାୟିକା ରୋଲ୍ କରିଥିଲେ ଆଜ୍ଞା। ହଁ ଆଜ୍ଞା। ତ ଆପଣଙ୍କର ସେଟା ପ୍ରଥମ ମଞ୍ଚ ନାଇଁ କି ଆଜ୍ଞା? ହଏ। ତ ତାର୍ ପରେ ବେହେରାଗୁଡ଼ା ସରଲା ପରେ ଆପଣ ଆଉ କେନେ ସୁଯୋଗ ମିଲିଥିଲା ଆଜ୍ଞା? ବେହେରାଗୁଡ଼ା ପରେ ପରେ କାଉଡୋଲା ବି କଲି ଆଜ୍ଞା। ଆଜ୍ଞା, ଆଜ୍ଞା। କେତେ ବର୍ଷ ଖଣ୍ଡେ କଲେ ସେନେ? ଗୋଟେ ବର୍ଷ ଖଣ୍ଡେ କଲି, କିଛି କମ୍ 45 ଷ୍ଟେଜ୍। ଆଜ୍ଞା। ହଏ। ତାର୍ ପରେ ଆଉ କେନେ ଆପଣ ସୁଯୋଗ ମିଲିଥିଲା ଆଜ୍ଞା? ତାର୍ ପରେ ମହୁଲକୋଟ। ମହୁଲକୋଟ। ହଏ ଆଜ୍ଞା। ମହୁଲକୋଟ କେତେ ବର୍ଷ ଖଣ୍ଡେ କଲେ? ଗୋଟେ ବର୍ଷ। ଗୋଟେ ବର୍ଷ ଖଣ୍ଡେ କଲେ ନାଇଁ କି ଆଜ୍ଞା? ହଁ। ତ ମହୁଲକୋଟ ନାଟରେ ଆପଣ ଯେନ୍ ଅଭିନୟ କରିଥିଲେ, ସେନର୍ ଗୀତ ପଦେ ଅଛେ ବୋଇଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣିଦେଲେ ବହୁତ ଭଲ ହେତା ଆଜ୍ଞା। ଅଛେ ଆଜ୍ଞା। ଆଜ୍ଞା। ହେନ ବୋଇଲେ ଛାଡ଼ଲାଟା ତ କିଛି ଟାଇମ୍ ନି ହେବାର୍ ତ ବଲନ। ଆଜ୍ଞା, ଆଜ୍ଞା। ଏବେ ଏବେ ଛାଡ଼ିଛୁଁ ବୋଲି କରି କହିଦେସି ଗୋଟେ ଗୀତ। ଆଜ୍ଞା। ମୋର୍ ଏଣ୍ଟ୍ରି ଗୀତ। ହେ ହେ ହୋ, ଆହା, ଲା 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 ଲା। ଛମ ଛମ ଛମକେ ମୋ ପାଦର ନୂପୁର, ଛମ ଛମ ଛମକେ ମୋ ପାଦର ନୂପୁର, ରୁଣୁ ଝୁଣୁ ତା ସୁର ଲାଗେ କେଡ଼େ ମଧୁର। ନାମ ସନ୍ଧିଆ, ରା ରା ରା, ହା। ନାମ ସନ୍ଧିଆ ନୁହେଁ ମୁଁ ରାଜନନ୍ଦିନୀ, ହାୟ ସଖୀ ମେଳେ ନାଚେ ତରୁଣୀ, ହାୟ ଅଲି ଅଲି ଗଜଗାମିନୀ। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆପଣ ଆମର ଦର୍ଶକ ବନ୍ଧୁମାନେ ଗୀତ ଦୁଇ ପଦ ବି ଶୁଣେଇଦେଲେ ଆଜ୍ଞା। ଦେଖୁନ୍ ଆଜ୍ଞା, ଆପଣ ଜଣେ ପୁରୁଷ ପିଲା ଲୋକ ଆଜ୍ଞା, ତ ନାରୀ ଭୂମିକା ଅଭିନୟ କରବାର୍ ଲାଗି ଆପଣ କେନ୍ତା ଆଗ୍ରହ କଲେ ଆଜ୍ଞା? ହେନ୍ତା ତ କିଛି ନାଇଁ ସେ ଆଜ୍ଞା। ଆଜ୍ଞା। ସବୁ ସମାନ, ନାରୀ ବି ହେ ବରାବର ଆରି ପୁରୁଷ ବି ସେ ବରାବର। ଆଜ୍ଞା। ବୋଇଲେ କିଛି ଆମର୍ ଗାଁର୍ ଲୋକ୍ ବି କହେଲେ, ଆଜ୍ଞା, ତୋର୍ ଫେସ୍ ଟିକେ ଭଲ୍ ଦିଖ୍ସି ରେ ବାବୁ। ଆଜ୍ଞା। ଯେ ତୁଇ ହିରୋଇନ୍ ରୋଲ୍ ଗୋଟେ କରବୁ ବୋଲିକରି କହେଲେ। ଆଜ୍ଞା। ତାନେ ସେଦିନୁ ଯେନ୍ତା ଦାସୀ ମୁଇଁ କରି ଆସିଥିଲି। ଆଜ୍ଞା। ତାର୍ ପରେ ପରେ ହେନ୍ତା ମୋକେ ସୁଯୋଗ ମିଲତେ ଗଲା। ତାର୍ ପରେ ପରେ ଏନ୍ତା ମୁଇଁ ହିରୋଇନ୍ ରୋଲ୍ କରତେ ଆସିଛେଁ ଆଜ୍ଞା। କରତେ ଆସିଛନ୍ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ହିରୋଇନ୍ ରୋଲ୍ ଯେନ୍ କରିଛନ୍, ତ ଆଗକେ ଆପଣ ଏଇ ହିରୋଇନ୍ ଅଭିନୟ କରିବେ ନା ବୋଲଛନ୍ ନା ଆଜ୍ଞା, ମନକେ କି ଆଗକେ ଆଉ କେନ୍ ଅଭିନୟ କରିବେ ବୋଲିକରି ଆପଣଙ୍କର ମନ ଭିତରେ ମାନେ ଜାଗ୍ରତ ହଉଛେ ଆଜ୍ଞା? ଦେଖ ଆଜ୍ଞା, ଉମ୍ର ଥିବା ପଦେ ଯେନ୍ଟା ସୁଟ୍ କରବା ସେଟା କରମୁ। ଆଜ୍ଞା, ଆଜ୍ଞା। ଆର୍ ଦର୍ଶକକେ ଦେଖାବୁ ବୋଲିକରି ଆଶା ଅଛେ। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆଜି ଇ ନାଟରେ, ଆମର ଝିତ୍ରୀ ଢୋଡ଼ା ନାଟରେ, ତ ଆପଣ କେନ୍ ଅଭିନୟ କରିଥିଲେ ଆଜ୍ଞା? ହିରୋଇନ। ହିରୋଇନ? ହଁ। ସେ ହିରୋଇନର ନାଁ ଆଜ୍ଞା? ମମତା। ମମତା। ଆଉ ଇ ପୁରାଣ କିଏ ଲେଖିଥିଲେ ଆଜ୍ଞା? ପୁରାଣ ଖୁସିରାମ ଭଇ। ଭଇ ଆଜ୍ଞା ଲେଖିଥିଲେ। ହଏ, ତ ହେ ଆଜ୍ଞାକେ ନମସ୍କାର। ଆଜ୍ଞା, ଆଜ୍ଞା। ତ ଇନର୍ ଗୀତ ପଦେ ଆମର ଦର୍ଶକ ବନ୍ଧୁ ଶୁଣିଦେଲେ ବହୁତ ଭଲ ହେତା ଆଜ୍ଞା। ହଁ, କହେସି, ଗୋଟେ କାଶ ଗୀତ କହିଦେସି। ଆଜ୍ଞା। କିଛି ଛୋଟିଆ ଡାୟଲଗ କହି କରି କହୁଛେଁ। ଆଜ୍ଞା। ଏ ସଖୀ ମାନେ, ଆଜି ନା ଚାନ୍ଦ ବି ଲୁଚି ଲୁଚି ଦେଖୁଛି ଭଳି ଲାଗୁଛି। କାହିଁକି ସଖୀ, ମୁଁ ତ ଜାଣି ପାରୁନି। ହେଲେ ସଖୀ ମାନେ, ଶୁଣି ପାରିବ ତ? ମୁଁ କହୁଛି ତାହେଲେ। ଏ ଚାନ୍ଦ ବି ଲୁଚି ଦେଖୁଛି, ମୁଁ ଚାନ୍ଦିନୀ ବୋଲି ଭାବୁଛି। ଏ ଚାନ୍ଦ ବି ଲୁଚି ଦେଖୁଛି, ମୁଁ ଚାନ୍ଦିନୀ ବୋଲି ଭାବୁଛି। ଜହ୍ନକୁ ପାଇଲା କି ପ୍ରେମ, ଦେଖି ମୋ ନୂଆ ଯୌବନ। ଜହ୍ନକୁ ପାଇଲା କି ପ୍ରେମ, ଦେଖି ମୋ ନୂଆ ଯୌବନ। ବହୁତ ସୁନ୍ଦର ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଇ ଯେନ୍ ଝିତ୍ରୀ ଢୋଡ଼ା ନାଟର ବି ଗୋଟେ ଝଲକ ଶୁଣେଇଦେଲେ ଆଜ୍ଞା। ଆଜ୍ଞା। ତ ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍ ଆଜ୍ଞା? ଘର ପରିବାରରେ ମା, ବାପା, ଭାଇ, ଭାଉଜ, ଏନ୍ତା ସବୁ ଦାଦା, ଦାଦି ସବୁ ଅଛନ୍। ତ ଏଇ ନାଟ ବ୍ୟତୀତ ଆପଣଙ୍କର ଆଉ କେନ୍ କର୍ମଧନ୍ଦାମୂଳକ ଅଛେ ଆଜ୍ଞା? ବଏଲେ ଆଜ୍ଞା, କିଛି ସମୟ ତ ମିସ୍ତ୍ରୀ କାମ ବି କରସୁଁ, କିଛି ସମୟ ଚାଷବାସ ବି କରସୁଁ, ଚାଷୀ ଲୋକ ବି ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ଆପଣ କିଛି କହନ୍ ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ନମସ୍କାର। ନମସ୍କାର ଆଜ୍ଞା।